Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ବୀଜଗଣିତ କାଣା, ପଦ କାଣା, ବୀଜଗାଣିତିକ ରାଶି କାଣା, ଚଲ ରାଶି କାଣା, ସଦୃଶ ପଦ ଓ ଅସଦୃଶ ପଦ ପଢ଼ନା। ଆଉ ପାର୍ଟ 2ରେ ଆମେ ବୀଜଗାଣିତିକ ରାଶିମାନଙ୍କର ଯୋଗଫଲ ଓ ବିଯୋଗଫଲ କରନା। ଆଜି ଆମେ ପାର୍ଟ 3ରେ ସମୀକରଣ ଓ ତାହାର ସମାଧାନ କେନ୍ତା କରାଯାଏସି ସେଟା ଆମେ ଶିଖମା। ତ ଆସୁନ୍ ଆମେ ଗୁଟେ କ୍ୱେଶ୍ଚନରୁ ଆରମ୍ଭ କରମା। ଦେଖୁନ୍, ଗୁଟେ କ୍ୱେଶ୍ଚନକେ ଆମେ ବିଭିନ୍ନ ପ୍ରକାରର ହିସାବେ ଆମେ ସେଟାକେ ପ୍ରକାଶ କରିପାରମା। ଯେନ୍ତା କି ଇନେ ଦେଖୁନ୍, କେଉଁ ସଂଖ୍ୟା ସହ 7 ଯୋଗ କଲେ ଯୋଗଫଲ 11 ହେବ? ତାହେଲେ ଇନେ ଗୁଟେ ଏନ୍ତା ସଂଖ୍ୟା ନେବାର ଅଛି, ଯେନ୍ଟା କି 7ରେ ଯୋଗ କରମା ବେଲେ ସେଟା ଯୋଗଫଲ କେତେ ହେବାର କଥା? 11 ହେବାର କଥା। ଇ ପ୍ରଶ୍ନକେ ଆମେ ଏନ୍ତା ବି ଲେଖି ପାରମା, ଡ୍ୟାସ୍ ସଂଖ୍ୟା ସହ 7 ଯୋଗ କଲେ 11 ହେବା। ତାହେଲେ କେନ୍ ସଂଖ୍ୟା ନେବେ ଯେ 7 ଯୋଗ କଲେ ଇଟା 11 ହେବା? ହେନ୍ତା ଷ୍ଟାର ପ୍ଲସ୍ 7 ସମାନ 11। ତାରକା ଚିହ୍ନରେ କେଉଁ ସଂଖ୍ୟାଟା ସୂଚୁଛେ? ବୋଲେ ଇ ଯେନ୍ ତାରକା ଚିହ୍ନ ଅଛେ, ଇନେ କାଣା ନେବେ ଆର୍ 7 ଯୋଗ କରବ ଯେ 11 ହେବା? ଇଟାକେ ଯଦି ଆମେ ଆଉ ଟିକେ ମଡିଫାଏ କରିଦେମା, ବୋଲେ ତାର ଅର୍ଥ ଆମେ ଇଟା ତ ଜାନିନି, ଷ୍ଟାର ଜାଗାରେ କେନ୍ ସଂଖ୍ୟା ରହେବା, ଇଟା ତ ଅଜଣା ରାଶି ଏ। ତ ଇନେ ଆମେ ଯଦି x ଲେଖିଦେମା, x plus 7 ସମାନ 11 ହେଲେ x ର ମାନ କେତେ? ବୋଲେ ତାର ଅର୍ଥ ଇ x ଗୁଟେ ଆମେ ଅଜ୍ଞାତ ରାଶି କହେମା। ତ x କେ କାଣା କହେମା ଆମେ? ଅଜ୍ଞାତ ରାଶି। ତ ଇନେ ଯେନ୍ ବାହାରଲା x plus 7 ସମାନ 11 ହେଲା, ଇମେନକେ କହେମା ଆମେ ଗୁଟେ ସମୀକରଣ। ଇଟା କହେମା ଆମେ ସମୀକରଣ। ତ x ଗୁଟେ କାଣା? ଅଜ୍ଞାତ ରାଶି। ଇ ସମୀକରଣର x ଗୁଟେ ହଉଛେ ଅଜ୍ଞାତ ରାଶି, ଯେହେତୁ ଇତାର ମାନ ଆମେ ଜାନିନି। ଆରୁ 7 ତ ଗୁଟେ ସଂଖ୍ୟା, 11 ବି ଗୁଟେ ସଂଖ୍ୟା। ତ ଇମେନକର ଦୁଇଟାର ଯୋଗଫଲରେ ଇତାର ଇଟା ବାହାରିବା। ତ ଦେଖୁନ୍, ଆମେ ଯଦି ଇ କ୍ୱେଶ୍ଚନ ମାନକେ ସଲଭ କରମା ବେଲେ କେନ୍ତା ହେବା? ଦେଖୁନ୍, ତ ଆମେ କାଁ କରମା, 11ରୁ ଯଦି ଆମେ 7 ବିଯୋଗ କରିଦେମା ବେଲେ କାଣା ବାହାରିବା? 4 ବାହାରିବା। 11ରୁ ଯଦି ଆମେ 7 ବିଯୋଗ କରିଦେଲେ କାଣା ବାହାରିବା? 4 ବାହାରିବା। ତ ଯଦି ଭାବି ନଉନ୍, x ର ମାନ ଯଦି ମୁଇଁ 4 ରଖନି, x ର ମାନ ମୁଇଁ କେତେ ରଖନି? 4 ରଖନି। 4 ଥିନ୍ ଯଦି 7 ଯୋଗ କଲେ 11 ହେବା କେଁ? 7 4 11 ସମାନ 11। ଦେଖୁନ୍, x ର ମାନ ଯଦି ମୁଇଁ 4 ରଖନି ବୋଲେ 11 ସମାନ 11 ହେଇଯାଉଛେ, ବୋଲେ ତାର ଅର୍ଥ ଆକ୍ଚୁଆଲରେ x ର ମାନ କେତେ? 4। ଭାବି ନଉନ୍, ଯଦି ମୁଇଁ x ର ମାନ 5 ରଖିଥିତି ବୋଲେ ଇ ଯେନ୍ ସମୀକରଣ ଅଛେ ସମାଧାନ ହେଇଥିତା କେଁ? ଯଦି x ଜାଗାରେ ମୁଇଁ ରଖିଥିତି 5, 5 ପ୍ଲସ୍ 7 ନେଇଥିତି, ତ 11 ହେଇଥିତା କେଁ? 7 5 12 ହେଇଥିତା, ଆର୍ 12 ଆର୍ 11 ଦୁଇଟା ସମାନ କେଁ? ନାଇଁ ସେ। ସେଥିର୍ ଲାଗି ଆମେ ଜାନ୍ନା ଯେ x ର ମାନ ଖାଲି 4 ଅଛେ, ଯେନ୍ଟା କି ସମୀକରଣକେ ସମାଧାନ କରି ପାରବା। ତାର ଅର୍ଥ x ର ମାନ ଏନେ ଖାଲି 4 ଏକା ହେବା। ଆସୁନ୍ ଆମେ ଗୁଟେ ସାରଣୀରୁ ସମୀକରଣଟା ତାର ମୂଲ୍ୟ ଦିଆ ହେଇଥିବା, ତ ଏଇଟା ସିଦ୍ଧ ହଉଛେ କି ନି ହଉଛେ ଯେ ଆମେ ଦେଖମା, ବୋଲେ ହଁ କି ନାଇଁ ଯେ ଆମେ ଆନ୍ସର ଦେବାର ଅଛି। ତ ଏଇନା ଦେଖୁନ୍, ସମୀକରଣ ଅଛେ x plus 3 ସମାନ 0 ହଉଛେ, ବୋଲେ ତାର ଅର୍ଥ ଏଇନା ମୂଲ୍ୟ x ର ଦେଇଛେ 3। ଯଦି x ର ମୂଲ୍ୟ ଯଦି ମୁଇଁ ଏଇନା 3 ରଖମି, 3 ଆର୍ 3 ତ 6 ହେବାର କଥା, କିନ୍ତୁ ଇନା 0 ହେଇଯାଉଛେ, ସେଥିର୍ ଲାଗି ଇଟା ସମୀକରଣଟା ସିଦ୍ଧ ନି ହେବାର। ନାହିଁ ଲେଖବାର ଅଛେ, ନାଇଁ ତ ହଁ ଲେଖବାର ଅଛେ। ସିଦ୍ଧ ହେଲା ହେଲେ ହଁ, ଆର୍ ଯଦି ନି ହେଲା ବୋଲେ ନାହିଁ। ଇନା ଦେଖୁନ୍, x plus 3 ସମାନ 5 ହେବା ବୋଲଛେ, ଆର୍ x ର ମୂଲ୍ୟ ଇନା 2 ଦେଇଛେ। ଯଦି ମୁଇଁ x ର ମୂଲ୍ୟ ଇନା 2 ଲେଖିଦେମି, 2 ଆର୍ 3 ମିଶିକରି 5 ହେଇଯାଉଛେ, ବୋଲେ ଇନା ସିଦ୍ଧଟା ହେଇଯାଉଛେ, ସେଥିର୍ ଲାଗି ଇନା ଲେଖିଦେମି ହଁ। 3x ସମାନ 1 ଦେଇଛେ, ଆର୍ ଇନା x ର ମୂଲ୍ୟ 1 ଦେଇଛେ। ଇନା ଦେଖୁନ୍, 3 ଇଣ୍ଟୁ x ଅଛେ, ବୋଲେ ତାର ଅର୍ଥ 3 ଇଣ୍ଟୁ 1 ହେବା, ଯେହେତୁ x ର ମୂଲ୍ୟ 1 ହେ, 3 ଏକ 3 ହେସି, ଇଟା ତ 1 ହେ, ସେଥିର୍ ଲାଗି ଇଟା ସିଦ୍ଧ ହେବ ନାହିଁ। ହେନ୍ତା ଦେଖୁନ୍, ଇନା 3 ବାଇ x ଅଛେ ସମାନ 5, ବୋଲେ 3 ବିଭକ୍ତକ x ଅଛେ ସମାନ 5 ଦେଇଛେ। x ର ମୂଲ୍ୟ ଇନେ କହିଛେ 15 ବୋଲିକରି, x ର ମୂଲ୍ୟ ଇନେ କହିଛେ 15 ବୋଲିକରି। 3 ବିଭକ୍ତକ ଯଦି ଇନେ 15 ହେଲା, ତ ଇଟା ଯେତେବେଲେ କାଟମା, 3 ଏକ 3, 3 ପଞ୍ଚା 15, 1 ବିଭକ୍ତକ 5 ହେବା। କିନ୍ତୁ ଇନେ ଖାଲି 5 ଅଛେ, ସେଥିର୍ଲାଗି ଇଟା ବି ସିଦ୍ଧ ନି ହେଲା, ସେଥିର୍ଲାଗି ଇଟା ବି ନାହିଁ, ସିଦ୍ଧ ହେଲା ନାହିଁ। ତାପରେ ଦେଖୁନ୍, ଇନେ 5x ସମାନ 16 ମାଇନସ୍ 1 ଅଛେ, ବୋଲେ 16ରୁ 1 ଗଲେ 15 ହେବାର କଥା। 5x ଜାଗାରେ x ର ମୂଲ୍ୟ ଦେଖମା, x ର ମୂଲ୍ୟ ଦେଇଛେ ଇନେ 3, ତ 5 ଗୁଣନ 3, 5 ତିରି 15 ହଉଛେ, 16ରୁ 1 ଗଲେ ବି 15 ବୋଲେ ସିଦ୍ଧ ହେଇଯାଉଛେ, ସେଥିର୍ଲାଗି ଇନେ ସିଦ୍ଧ ହେଇଗଲା ବୋଲେ ଇନେ ହଁ ଲେଖମା। ଏନେ ଦେଖୁନ୍, m bye 3 ସମାନ 2 ଦେଇଛେ। m ର ମୂଲ୍ୟ ଏନେ ଦେଇଛେ 6, ବଏଲେ ତାର ଅର୍ଥ 6 ବାଏ 3, 6 ବାଏ 3, 3 ଦୁଣେ 6 ହେସି। ତ ତାର ଅର୍ଥ ଇନେ ଇକ୍ୱାଲ ଟୁ ର ସାଇଡ୍ ସାଇନ୍ ରେ 2 ଏକା ଦେଇଛେ, ବଏଲେ m bye 3 equal to 2 ଏକା ହଉଛେ, 2 ଇକ୍ୱାଲ ଟୁ 2, ତ ଇଟା ବି ସିଦ୍ଧ ହେଇଯାଉଛେ। ଇନେ ହେଥିର୍ ଲାଗି ଲେଖିଥିମା, ହଁ। a minus 7 ସମାନ 1 ହେବା ବୋଲଛେ। ଇନେ ଦେଖୁନ୍, a ର ମୂଲ୍ୟ 6 ଦେଇଛେ। ଇଟା ଟିକେ ଇମ୍ପୋର୍ଟାଣ୍ଟ ଟା, ଦେଖିବେ, ଧ୍ୟାନ ଦେବେ, 7 ନମ୍ବର। a minus 7 ସମାନ 1 ଦେଇଛେ। a minus 7 ସମାନ 1 ଦେଇଛେ। କିନ୍ତୁ ଇନେ ଦେଖୁନ୍, a ର ମୂଲ୍ୟ 6 ଦେଇଛେ। ଇନେ a ର ମୂଲ୍ୟ 6। 6 ରୁ ମାଇନସ୍ 7 କାଟଲେ ସବୁବେଲେ ମାଇନସ୍ 1 ହେବା। କାଏଁ କି ବଡ଼ ସଂଖ୍ୟାର ସାଇନ୍ ମାଇନସ୍ ଅଛେ। 7 ରୁ 6 କଟବା, 6 ରୁ 7 ନି। 7 ରୁ 6 କଟଲେ 1, ଆର୍ ଚିହ୍ନଟା ସବୁବେଲେ ଯେନ୍ ସଂଖ୍ୟା ବଡ଼ ଥିବା ସେତାର ଚିହ୍ନ, ସେଥିର୍ଲାଗି ମାଇନସ୍ 1 ରହେବା। ତ ଇନେ ପ୍ଲସ୍ 1 ସମାନ ମାଇନସ୍ 1 ସମାନ ବଲି ଦେଲେ ନି ହୁଏ, ଇଟା ଦୁଇଟା ଅଲଗ ଅଲଗ ହେ, ସେଥିର୍ଲାଗି ଇଟା ବି ସିଦ୍ଧ ହେଲା ନାହିଁ। ଦେଖୁନ୍ ଲାଷ୍ଟଟା, a plus 3 ସମାନ 2a ହେବା ବୋଲଛେ। ଇନେ a ର ମୂଲ୍ୟ ଦେଇ ଦେଇଛେ 3। ଯଦି ଇନେ a ର ମୂଲ୍ୟ 3 ରଖମି, 3 ଆର୍ 3 ଇନେ 6 ହେବା। ଆର୍ ଇନେ ଦେଖୁନ୍, 2 ଇଣ୍ଟୁ a ଅଛେ, ବଏଲେ 2 ତିରି 6 ହେବା, ଦୁଇ ଆଡ଼େ ସମାନ ହଉଛେ, ସେଥିର୍ଲାଗି ଇଟା ବି ସିଦ୍ଧ ହେଇଗଲା। ଆସୁନ୍ ଇହାଦେ ଆମେ ଉକ୍ତି ଗୁଡ଼ିକେ ଗାଣିତିକ ସଂକେତ ବ୍ୟବହାର କରି ଲେଖବାରଟା ଶିଖମା। ଯେନ୍ତା କି 4 ସହିତ x କେ ମିଶାଲେ ଇକ୍ୱାଲ ଟୁ କେତେ ହେବା? ଯୋଗଫଲ 9 ହେବା। ତ ଇନେ ଆମେ 4 ସହିତ x ମିଶାମା ବଏଲେ କେତେ ହେବା? 9 ହେବା। x ରୁ 7 କମିଗଲା ବଏଲେ x ରୁ ଆମେ 7 କେ ମାଇନସ୍ କରିଦେମା, କମିଗଲା ବଏଲେ ମାଇନସ୍ କରିଦେମା ବଏଲେ 6 ବାହାରିବା। ତ x minus 7 କରିଦେଲେ ଏନେ କେତେ ବାହାରି ଯିବା? 6 ବାହାରି ଯିବା। ହେନ୍ତା x ର 9 ଗୁଣ ବଏଲେ 9x, x ର 9 ଗୁଣ ବଏଲେ 9x, ସେଟା 12 ସହିତ ସମାନ ହେବା, ବଏଲେ 9x ଯେତେ ହେବା, 12 ବି ସେତେ ଏକା ହେବା। y ର 2 ଗୁଣ ଠାରୁ 6 ଅଧିକ, ଆର୍ ତାର ସହିତ 18 ସହ ସମାନ ବୋଲିଛେ। ତ y ର 2 ଗୁଣ 2y plus ଫେର୍ 6 ଅଧିକା, ହେଥିଲାଗି ପ୍ଲସ୍ 6 କରନା, ଇ ଦୁଇଟା ରାଶି ମିଶିକରି ଯେତେ ହେବେ 18 ସହିତ ସମାନ ହେବା। ହେନ୍ତା x ଓ b ର 2 ଗୁଣ ଠାରୁ 2 ଗୁଣର ସମଷ୍ଟି 15 ହୁଏ ବୋଲିଛେ। ତ x ଓ b, ତ x plus b ର 2 ଗୁଣ 2b ସମାନ 15 ହେବା ବୋଲିଛେ। ଇନେ ଦେଖୁନ୍, ଇମ୍ପୋର୍ଟାଣ୍ଟ ଜିନିଷ ମାନେ ହଉଛେ, ଇଟା ଯାହା ବି ଅଛେ, ଇଟା ସବୁ ଗୁଟେ ଗୁଟେ ସମୀକରଣ ଅଛେ। ବଏଲେ ପାଞ୍ଚଟା ଇଟା ସବୁ ଗୁଟେ ଗୁଟେ ସମୀକରଣ। ଇନେ ରାଶି ଅଛେ, ଇ ରାଶି ସହିତ ଇ ରାଶି ସମାନ, ଇ ରାଶି ସହିତ ଇ ରାଶି ସମାନ। ଇନେ ଗୁଟେ ନିର୍ଦ୍ଦିଷ୍ଟ x ର ମାନ ରହେବା, ତାପରେ ଇଟା ଇ ରାଶିଟା ମାନେ ଦୁଇ ଆଡ଼େ ଇକ୍ୱାଲ ଟୁ ହେଇକରି ସମାନ ହେଇଯିବେ। ତ ଇମାନକେ ଗୁଟେ ଗୁଟେ ସବୁ ସମୀକରଣ କହେମା। ଇନେ ଇମ୍ପୋର୍ଟାଣ୍ଟ ଜିନିଷ ଇଟା ଅଛେ ଯେ, ଇନେ ଦେଖୁନ୍, 1 ରୁ 4 ତକ୍ ଇନେ ଗୁଟେ ଗୁଟେ ରାଶି ଅଛେ, ଗୁଟେ ଗୁଟେ ଅଜ୍ଞାତ ରାଶି ଅଛେ। ଅଜ୍ଞାତ ରାଶି ବଏଲେ ଯେନ୍ଟା କି ଆମେ ତାର ମୂଲ୍ୟଟା ନିର୍ଦ୍ଦିଷ୍ଟ ମାନ ଆମେ ନି ଜାନି। ତ 1 ରୁ 4 କେ କହେମା ଏକ ଅଜ୍ଞାତ ରାଶି ବିଶିଷ୍ଟ ସମୀକରଣ ଆମେ କହେମା। ହେନ୍ତା 5 କେ ଦେଖୁନ୍, ଇନେ ଗୁଟେ x ଗୁଟେ ଅଜ୍ଞାତ ରାଶି ଅଛେ ଆରୁ b ଗୁଟେ ଅଜ୍ଞାତ ରାଶି ଅଛେ। ବଏଲେ ଇନେ ଆମେ କାଣା କହିପାରମା? ଦୁଇ ଅଜ୍ଞାତ ରାଶି ବିଶିଷ୍ଟ ସମୀକରଣ ଆମେ କହିପାରମା। ତ ଆପଣମାନେ ବୁଝିପାରିଥିବେ। ତ ଇଟା ଗୁଟେ ଗୁଟେ ସବୁ ହଉଛେ ସମୀକରଣ। ତ ଦେଖୁନ୍, ଇନେ ଆର୍ ଗୁଟେ ଇମ୍ପୋର୍ଟାଣ୍ଟ ହଉଛେ, ଯଦି ସମୀକରଣର ଘାତ 1 ଯଦି ଅଛେ ସବୁଥିନ୍, ଇନେ ଦେଖୁନ୍, ସମୀକରଣର ସବୁ ଘାତ କାଣା ଅଛେ? 1 ଅଛେ, ତାହେଲେ ସେଟାକେ ଆମେ କହେମା ସରଳ ବା ଏକଘାତୀ ସମୀକରଣ ଆମେ କହିପାରମା। ସମୀକରଣର ଯେନ୍ ଅଜ୍ଞାତ ରାଶିର ଘାତ, ତାର ମ୍ୟାକ୍ସିମମ୍ ଘାତ 1 ଯଦି ହେଲା ବଏଲେ ଜାନମା ଯେ ସେଟା ଏକଘାତୀ ସମୀକରଣ ବୋଲି।